ଆଜି ମୁଇଁ ଅଣ୍ଡାର ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ ନେଇକରି ଆସିଛେଁ, ଯେନ୍ଟାକେ କି ବହୁତ କମ୍ ଟାଇମରେ ବନି ଯିସି। ଆପଣ ତାକେ ସକାଲେ ବ୍ରେକଫାଷ୍ଟରେ ବି ଖାଇପାରବେ, ଭାତରେ ବି ଖାଇପାରବେ, କେନ୍ସି ବି ଚଟନି ହଉ ୟା ତ ସସ୍ ସାଙ୍ଗେ ବି ଖାଇପାରବେ। ଛୁଆମାନକେ ଦେବେ, ବହୁତ ଖୁସିରେ ସେମାନେ ଖାଇବେ। ତାଙ୍କର ଟିଫିନରେ ବି ଆପଣ ଦେଇକରି ସ୍କୁଲକେ ଆପଣ ପଠେଇ ପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ଼ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ତାକି ଯେତେବେଲେ ବି ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି, ଆପଣଙ୍କର ପାଖେ ନୋଟିଫିକେସନ୍ ପହଞ୍ଚିଯିବା। ତ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଇ ରେସିପିକେ ବନାବା ଲାଗି ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୋଟେ କଢ଼େଇଟେ, ସେଥିରେ 2 ଚାମଚ ମୁଇଁ ରିଫାଇନ୍ ତେଲ ଦେଇଦେବି। ରିଫାଇନ୍ ତେଲ ଜାଗାରେ ଆପଣ ସୋରଷ ତେଲରେ ବି ଇ ରେସିପିକେ ବନେଇ ପାରବେ। ଇନେ ତେଲକେ ଆମେ ଭଲ ଭାବେ ଗରମ ହେବାର ଲାଗି ରଖିଦେମା। ତେଲ ଯେତେବେଲେ ଭଲ ଭାବେ ଗରମ ହେଇଯିବା, ଅଧା ଚାମଚ ଏଥିରେ ଜିରା ଦେଇଦେମା। ଜିରାକେ ଟିକେ ଭଲ ଭାବେ ଫୁଟବା ଲାଗି ଛାଡ଼ିଦେମା। ଜିରା ଏନେ ଫୁଟିଗଲା ପରେ ଇନେ ଗୋଟେ ବଡ଼ ସାଇଜର ପିଆଜ ନେଇଥିଲି, ତାକେ ଲମ୍ବା ସାଇଜରେ ପତଲା ପତଲା କରି କରି କାଟି କରି ତେଲରେ ମୁଇଁ ଦେଇ ଦେଇଛେ ଆଉ ତାକେ ଟିକେ ହାଲକା ଭାଜିଦେମା। ଇନେ ଆପଣକେ ବେଶୀ ଭାଜବାର ନିନ, ଟିକେ ହାଲକା ପିଆଜ ଭାଜି ହେଲା ପରେ ଆମେ ବାକି ସବୁ ପରିବାକେ ଏଡ୍ କର୍ମା। ତ ଇନେ ଦେଖିପାରୁଥିବେ, ପିଆଜ ଆମର ଟିକେ ହାଲକା ଭାଜି ହେଇଯାଇଛେ। ଏବେ ନେ ମୁଇଁ ଗୋଟେ ଆଲୁ ନେଇଛେ, ତାର ଚୋପାକେ ଛଡ଼େଇ ଦେଇଥିଲି ଆଉ ତାକେ ପତଲା ସାଇଜରେ ମୁଇଁ କାଟି କରି ଏଥିରେ ଏଡ୍ କରିଦେବି। ଆଉ ଏନେ କ୍ୟାପ୍ସିକମ୍ ଗୋଟେ ନେଇଛେ, ଛୋଟ ବାଲା ଥିଲା, ଯଦି ବଡ଼ଟା ନେବେ ବୋଲେ ଫାଲେ ନେବେ କି ଆପଣ ଗୋଟେ ବି ଦେଇପାରବେ। କ୍ୟାପ୍ସିକମ୍‌କେ ବି ଆଲୁ ସାଇଜରେ ମୁଇଁ କାଟି ଦେଇଛେ ପତଲା ପତଲା କରି କରି। ଆପଣ ଏଥିରେ ଆଉ ବି କେନ୍ସି ପରିବା ଏଡ୍ କରିପାରବେ, ଯେନ୍ତା କି ଗାଜର ହେଲା, ଆପଣ ବନ୍ଧାକୋବି ବି ଏଡ୍ କରିପାରବେ। ଟିକେ ଭାଜି ହେଲା ପରେ ମୁଇଁ ଇନେ ନୁନ୍ ଦେଇ ଦେଇଛେ ସ୍ୱାଦ ଅନୁସାରେ। ନୁନ୍‌କେ ଦେଇକରି ଆମେ ଭଲ ଭାବେ ଟିକେ ମିଶେଇ ଦେମା। ମିଶେଇ ସାରିଲା ପରେ ଆମେ ତାକେ କଭର କରିଦେମା। କଭର କରି କରି ଆଲୁ ଆଉ କ୍ୟାପ୍ସିକମ୍‌କେ ଟିକେ ସିଝବା ଲାଗି ଛାଡ଼ିଦେମା। ଇନେ କ୍ୟାପ୍ସିକମ୍ ଆଉ ଆଲୁକେ ଛାଡ଼ବାର 5 ମିନିଟ୍ ହେଇଯାଇଥିଲା। ଆଲୁ ଇନେ ଭଲ ଭାବେ ସିଝି ଯାଇଛେ, ଇନେ କ୍ୟାପ୍ସିକମ୍ ବି ସଫ୍ଟ ହେଇଯାଇଛେ। ଆଉ ପିଆଜକେ ମୁଇଁ ହାଲକା ଭାଜି କାଁଜେ କହିଲି କି ଆଲୁ ଆଉ କ୍ୟାପ୍ସିକମ୍ ଯେତେବେଲେ ଆମେ ଭାଜମା, ପିଆଜ ବି ତାର ସାଙ୍ଗେ ଭଲ ଭାବେ ଭାଜି ହେଇଯିବା। ଆଉ ଇନେ ଲାଲ ହେବାର ଯାଏ ଆମେ ପିଆଜକେ ଭାଜବାର ନିନ, ଟିକେ ହାଲକା ପିଆଜଟା ଭାଜି ହେଲେ ବହୁତ ଟେଷ୍ଟି ଲାଗ୍ବା। ଇନେ ଟିକେ ଭାଜି ହେଲା ପରେ ମୁଇଁ ସେଥିରେ ଦେଇ ଦେଇଛେ ଚିଲି ଫ୍ଲେକ୍ସ, ଆପଣ କଞ୍ଚା ଲଙ୍କା ବି ନେଇ ପାରବେ, ହଳଦୀ ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ, ତାର ସାଙ୍ଗେ ଗରମ ମସଲା ପାଉଡର ଅଧା ଚାମଚ, ତାର ସାଙ୍ଗେ ଗୋଟେ ଟମାଟରକେ ଲମ୍ବା ସାଇଜରେ କାଟି କରି ଏଥିରେ ଦେଇ ଦେଇଛେ। ଯେତେବେଲେ ଆଲୁ ଟିକେ ଭଲ ଭାବେ ସିଝିଯିବା, ତାରପରେ ଆପଣ ଟମାଟରକେ ଏଡ୍ କରବେ। ଇନେ ଟମାଟରକେ ଦେଇ ସାରିଲା ପରେ ମୁଇଁ ତାକେ ଭଲ ଭାବେ ମିଶେଇ ଦେବି। ଇନେ ଆପଣ ଦେଖିପାରୁଥିବେ, ସବୁ ମସଲା ଆମର ଭଲ ଭାବେ କୋଟ୍ ହେଇଯାଇଛେ। ଆମର ଯେନ୍ ଟମାଟର ଅଛେ, ସେଟା ବି ସଫ୍ଟ ହେଇଯିବା ବହୁତ ଜଲ୍ଦି। ଟମାଟରକେ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ତ ଆପଣ ଲାଷ୍ଟରେ ହିଁ ଦେବେ ଟମାଟରକେ। ତ ଇନେ ମୁଇଁ ସବୁଟାକେ ମିଶେଇ ଦେଇଛେ। ମିଶେଇ ସାରିଲା ପରେ ଆମେ କଭର କରିଦେମା। କଭର କରି କରି ଗ୍ୟାସର ଆଞ୍ଚଟାକେ ଆମେ ଲୋ ଟୁ ମିଡିୟମରେ ରଖିଦେମା ଆଉ 2ରୁ 3 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ସେ ଭିତରେ ଆମେ ବାକି ପ୍ରୋସେସଟା ଶୁରୁ କର୍ମା। ତ ଇନେ ମୁଇଁ ଗୋଟେ ବାଉଲଟେ ନେଇଛେ, ବାଉଲରେ ମୁଇଁ ଚାରିଟା ଅଣ୍ଡାକେ ଫଟେଇ କରି ବାହାର କରିଦେବି। ମୁଇଁ ଯେହେତୁ ଇନେ ଗୋଟେ ଆଲୁ ନେଇଛେ ବଡ଼ ସାଇଜର ଆଉ ଗୋଟେ କ୍ୟାପ୍ସିକମ୍ ନେଇଛେ ଛୋଟ ସାଇଜର, ତ ଇନେ ମୁଇଁ ଚାରିଟା ଅଣ୍ଡା ନଉଛେ, ଆପଣ କମ୍ ବେଶୀ ବି କରିପାରବେ। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଗୋଲମରିଚ ପାଉଡର ଅଧା ଚାମଚରୁ ଟିକେ କମ୍ ହେବା। ଇନେ ସବୁଟା ଦେଇ ସାରିଲା ପରେ ୱିସ୍କର ହେଲ୍ପରେ ତାକେ ଭଲ ଭାବେ ଫେଟି ଦେବି। ଆପଣ କେନ୍ସି ଚାମଚରେ ବି ଭଲ ଭାବେ ଫେଟି ପାରବେ। ଇନେ ଦେଖିପାରୁଥିବେ, ଅଣ୍ଡାକେ ମୁଇଁ ଭଲ ଭାବେ ଫେଟି ଦେଇଛେ। ଏବେ ଇଟା ପୁରା ଭାବେ ରେଡି ହେଇଯାଇଛେ। ଏବେ ଇଟାକେ ସାଇଡରେ ରଖିଦେମା ଆଉ ଆମର ଆଲୁଟାକେ ଦେଖିଦେମା ଭଲ ଭାବେ ସିଝିଛେ କି ନି ଯେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ କଭରକେ ଖୋଲିକରି ଦେଖଉଛେ। ଇନେ ଆମର ଆଲୁ ଭଲ ଭାବେ ସିଝି ଯାଇଛେ। ମୁଇଁ ମଝିରେ ଟିକେ ଉଲଟ ପାଲଟ କରିଥିଲି। ତ ଇନେ ଦେଖିପାରୁଥିବେ, ଟମାଟର ବି ବହୁତ ବଢ଼ିଆ ଭାବେ ସଫ୍ଟ ହେଇଯାଇଛେ। ଆଲୁ ଆଉ କ୍ୟାପ୍ସିକମ୍ ବି ଭଲ ଭାବେ ସଫ୍ଟ ହେଇଯାଇଛେ, ସିଝି ଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ଆମେ ତାକେ ଗୋଟେ ପ୍ଲେଟରେ ବାହାର କରିଦେମା ଆଉ ତାକେ ଥଣ୍ଡା ହେବା ଲାଗି ଛାଡ଼ିଦେମା। ପୁରା ଭାବେ ଥଣ୍ଡା ହେଲା ପରେ ଆମେ ବାକି ପ୍ରୋସେସଟା ଶୁରୁ କର୍ମା। ଇନେ ଦେଖିପାରୁଥିବେ, ପ୍ଲେଟରେ ମୁଇଁ ବାହାର କରିଦେଇଛେ ଆଉ ଇଟା ଭଲ ଭାବେ ଥଣ୍ଡା ବି ହେଇଯାଇଛେ। ଥଣ୍ଡା ହେଲା ପରେ ଆମେ ଯେନ୍ ଫେଟି କରି ରଖିଥିଲା ଅଣ୍ଡା, ସେଥିରେ ଆମେ ଏଡ୍ କରିଦେମା ଇ ଆଲୁର ଭଜାଟାକେ। ତ ଇନେ ଦେଖିପାରୁଥିବେ, ସବୁଟାକେ ମୁଇଁ ଦେଇ ଦେଇଛେ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଇ ରେସିପିଟା, ଆପଣ ଥରେ ଜରୁର ଟ୍ରାଏ କରବେ। ଇନେ ଆଲୁକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ତାକେ ଗୋଲେଇ ଦେବି। ଅଣ୍ଡା ସାଙ୍ଗେ ଇନେ ଭଲ ଭାବେ ଗୋଲେଇ ଦେବି ଆପଣ ଆଲୁକେ। ଧ୍ୟାନ ରଖବେ, ଆମର ଆଲୁ ଭଲ ଭାବେ ଥଣ୍ଡା ହେବାର କଥା। ଯଦି ଟିକେ ହାଲକା ଗରମ ହେବା ଅବସ୍ଥାରେ ଆପଣ ଦେଇ ଦଉଛନ୍ ଅଣ୍ଡାରେ, ତ ଅଣ୍ଡା ଟିକେ ଗାଢ଼ା ହେଇ ବସସି। ତ ଆପଣ ଯେତେବେଲେ ଥଣ୍ଡା ହେଇଯିବା, ତାରପରେ ଆପଣ ଦେଇକରି ଭଲ ଭାବେ ଗୋଲେଇ ଦେବେ। ତ ଇନେ ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଅପେ ପ୍ୟାନ୍‌ଟେ ବସେଇ ଦେଇଛେ, ତାକେ ଗରମ ହେବା ଲାଗି ରଖିଦେଇଛେ ମିଡିୟମ ଫ୍ଲେମରେ। ଇନେ ହାଲକା ଗରମ ଗରମ ହେଲା ପରେ ତେଲ୍ ଦେଇଦେବି। ରିଫାଇନ୍ ତେଲ୍ ଇନେ ଦଉଛେଁ, ଆପଣ ଚାହିଁଲେ ସୋରଷୋ ତେଲ୍ରେ ବି ଆପଣ ବନେଇ ପାରବେ। ସବୁ ଜାଗାରେ ଆପଣ ରିଫାଇନ୍ ତେଲ୍କେ ଭଲ ଭାବେ ଟିକେ ଘଷି ଦେବେ। ଯେହେତୁ ଇଟା ନନଷ୍ଟିକ୍ ଏ, ତ ବେଶୀ ତେଲ୍ ନି ଲାଗେ। ଏବେ ଆମେ ଗୋଟେ ଡୁଆଟେ ନେମା, ଡୁଆରେ ଟିକେ ଟିକେ କରି, ମାନେ ଚାମୁଚରେ ଯଦି ଆପଣ ମାପବେ ବେଲେ ଗୋଟେ ଚାମୁଚ ଲେଖା ହେବା। ତ ଇନେ ଦେଖିପାରୁଥିବେ, ଗୋଟେ ଡୁଆରେ ମୁଇଁ ଅଧା ଅଧା କରି ଭରି ଦଉଛେଁ। ତ ଇନେ ଦେଖିପାରୁଥିବେ, ସବୁ ଜାଗାରେ ମୁଇଁ ଦେଇ ଦେଇଛେଁ। ଏବେ ଆମେ ତାକେ କଭର କରିଦେମା। 2 ମିନିଟ୍ ଆମେ ତାକେ ସିଝବାର୍ ଲାଗି ଛାଡ଼ିଦେମା ମିଡିୟମ ଫ୍ଲେମ୍ରେ। ତ ଇନେ 2 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେ 2 ମିନିଟ୍ ପରେ। ତ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଫୁଲି ଯାଇଛେ ଆଉ ଗୋଟେ ସାଇଡ୍ଟା ଭଲ ଭାବେ ସିଝି ଯାଇଛେ। ତ ମୁଇଁ ତାକେ ଗୋଟେ ଚାମୁଚର ହେଲ୍ପରେ ତାକେ ପଲଟେଇ ଦେବି। ଆଉ କେତେ ସୁନ୍ଦର ସିଝିଛେ ଆପଣ ଦେଖିପାରୁଥିବେ, ତାର କଲର୍ ବି ବହୁତ ବଢ଼ିଆ ଆସିଯାଇଛେ। ତ ଇନେ ମୁଇଁ ସବୁଟାକେ ଧୀରେ ଧୀରେ କରି ପଲଟେଇ ଦେବି। ଇନେ ଦେଖିପାରୁଥିବେ, ବହୁତ ଆସାନୀ ସେ ବାହାରି ଯାଉଛେ। ଯେହେତୁ ଇନେ ନନଷ୍ଟିକ୍ ବାଲା ତାୱାଟା ନେଇଛେଁ, ତ ବହୁତ ବଢ଼ିଆ କରି ବାହାରି ଯାଉଛେ। ଇନେ ମୁଇଁ ସବୁଟାକେ ପଲଟେଇ ଦେଇଛେଁ। ତ ଇନେ 1 ମିନିଟ୍ ଆମେ ଛାଡ଼ିଦେମା, ଉପରଟା ବି ଭଲ ଭାବେ ସିଝିଯିବା। ତ ଇନେ 1 ମିନିଟ୍ ହେଇଯାଇଛେ, ଏବେ ମୁଇଁ ଆପଣକେ ଦେଖଉଛେଁ। ତ ଇନେ ଦେଖିପାରୁଥିବେ, ଉପରଟା ବି ଭଲ ଭାବେ ସିଝି ଯାଇଛେ। ଏବେ ମୁଇଁ ଗ୍ୟାସ୍କେ ବନ୍ଦ କରିଦେଇଛେ ଆଉ ଗୋଟେ ପ୍ଲେଟ୍ରେ ମୁଇଁ ବାହାର କରିଦେବି। ତ ଇନେ ସବୁଟା ଭଲ ଭାବେ ବନି ଯାଇଛେ। ଇ ପ୍ରୋସେସ୍ରେ ମୁଇଁ ବାକି ସବୁଟାକେ ବନେଇଦେବି। ତ ଇନେ ମୁଇଁ ସବୁଟାକେ ବାହାର କରିଦଉଛେ। କେତେ କମ୍ ଟାଇମ୍ରେ ଦେଖିପାରୁଥିବେ, ବହୁତ ବଢ଼ିଆ ଗୋଟେ ରେସିପିଟେ ତିଆରି ହେଇଗଲା। ତ ଆପଣ ଜରୁର ଥରେ ବନାବେ। ଯଦି ଆପଣଙ୍କର ପାଖେ ଅପେ ପ୍ୟାନ୍ ନି ଥିବା, ତ ଆପଣ କେନ୍ସି ତାୱାରେ ବି ଅମଲେଟ୍ ଟାଇପ୍ର ଆପଣ କରି କରି ଖାଇପାରବେ। ଇନେ ସବୁଟାକେ ମୁଇଁ ପ୍ଲେଟ୍ରେ ବାହାର କରିଦେଇଛେ। ଆପଣ ଇଟାକେ କେନ୍ସି ବି ଚଟନି ସାଙ୍ଗେ ୟା ତ ସସ୍ ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ବା। ତ ଇନେ ଆମର ରେଡି ହେଇଗଲା ଆଜିର ରେସିପି। ଇ ରେସିପି ବହୁତ ଟେଷ୍ଟି ଲାଗ୍ସି, ମୁଇଁ ଗ୍ୟାରେଣ୍ଟି ଦଉଛେ। ଆପଣ ଯଦି ଇଟାକେ ଥରେ ବନାବେ ନା, ଆପଣ ବାରମ୍ବାର ବନେଇକରି ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆପଣ ଛୁଆମାନକେ ଦେବେ ନା, ଇଟା ବହୁତ ଖୁସିରେ ଖାଇବେ ଛୁଆମାନେ। ଆପଣ ବି ଖାଉନ୍, ବହୁତ ବଢ଼ିଆ ରେସିପି ଏ, ହେଲ୍ଦି ବି ଏ। ତ ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେ ଭଲ ଲାଗିଥିବା। ଭିଡିଓ ଯଦି ଭଲ ଲାଗିଥିବା, ଭିଡିଓକେ ଜରୁର ଲାଇକ୍ କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫିର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.